ନମସ୍କାର, ଜୁହାର, ଆପଣମାନକେ ସ୍ୱାଗତ ଆମର ଆଉ ଗୋଟେ ଭିଡ଼ିଓକେ। ତ ଗାଇସ୍, ଆଜି ଆମେ ଆଇଛୁଁ କ୍ରିକେଟ ଦେଖବାର୍ ଲାଗି, ଯେନ୍ଟାକି ଆମର ଇଣ୍ଡିଆ ୱେଷ୍ଟ ଇଣ୍ଡିଜର ଟେଷ୍ଟ ମ୍ୟାଚ୍ ଚାଲିଛେ, ସେକେଣ୍ଡ ଟେଷ୍ଟ। ଆରୁ ଆମେ 1.5 ଘଣ୍ଟା ଲେଟ୍ ହେଇଗଲୁନ। ତ କାଣା? ମୋର୍ କ୍ରିକେଟର ଟିକେଟ୍ ବି ଦେ। ମୁଇଁ ଭିନେ ଯିମି। ଆମେ ଏବେ ଅଛୁଁ ମେଟ୍ରୋ ଷ୍ଟେସନରେ। ଏବେ ମେଟ୍ରୋନୁ ବାହାରିମୁ ଆଉ ଯିମୁ। ଆମେ ଏବେ ମେଟ୍ରୋନୁ ଉତରିନୁ ଆର୍ ଏବେ ଆମେ ଯାଉଛୁଁ ଷ୍ଟାଡିୟମ୍। ଷ୍ଟାଡିୟମ୍କେ ଯିବାର୍ ଲାଗି ଇନୁ ଆରୁ କେତେ କିଲୋମିଟର ତା? 200 ମିଟର। 200 ମିଟର, 200 ମିଟର ଚାଲି ଚାଲି ପଲେଇମୁ। ଇଟା ସବୁ କ୍ରିକେଟ ଦେଖି ଯାଉଛନ୍ ସବୁ। ଇଟା ହଉଛେ ଷ୍ଟାଡିୟମ୍। ହେଁ? କହ। ଆମେ ଭିତରକେ ଯିବାର ଆଗରୁ ଖାଇଦେଲୁ। ଆର୍ ଇଟା ମେଟ୍ରୋ ଷ୍ଟେସନ, ଆର୍ ଷ୍ଟେସନର ସାମନେ ସାମନେ ଏକା ଆମର ଷ୍ଟାଡିୟମର ଗେଟ୍ ଅଛେ। ଚାଟ୍। ଇଟା 30 ଟଙ୍କା। ଆମର୍ ଆଡ଼େ ତ ଆଇତାନ ବି ଆର୍ ବଢ଼ିଆ ଦେସନ୍। କେତେ ଜିନିଷ୍ ମିଶେଇ କରି ଦେସନ୍। ଖାଲି ପାପଡ଼ ଦଉଛନ୍ ଆର୍ ସାଲା ଝୋଲ୍ ଟିକେ ଦେଇ ଦଉଛନ୍। ହଟ୍। ଏଟା ସବୁ କ୍ରିକେଟ ଦେଖବାର୍ ଲାଗି ଯାଇଛନ୍। ଆର୍ ସବୁ ଅଧା ଲୋକ୍ ଭିତରେ ଗଲେନ, ଅଧା ଲୋକ୍ ବାହାରେ ଅଛନ୍। ଇନେ ନିକେ ବହୁତ ଲୋକ୍ ଟିକେଟ୍ କରି କରି ଆଗରୁ ରଖିଛନ୍, ନିକେ ଏନେ ଟିକେଟ୍ ବିକୁଛନ୍ ବ୍ଲାକ୍ ନେ। ଆମେ ଯେନ୍ଟା କି ଆମେ ଅନଲାଇନ୍ ଟିକେଟ୍ କରିଛୁଁ ବୋଇଲେ ଆମକେ ଟିକେଟ୍ ଦରକାର ନାଇଁ ପଡ଼େ ଏବେ। ଆମେ 2 ଦିନ ଆଗରୁ ଏକା ଟିକେଟ୍ କରି। ଆମେ ଭାବୁଥିନୁ ମେଟ୍ରୋନୁ ଉତରୁନ୍ ସିଧା ଆମର୍ ସାମନେ ସାମନେ ଏକା ସେ କାଣା ବସନ୍ ନୁ, ଷ୍ଟାଡିୟମକେ ଯିବାର ଏଣ୍ଟ୍ରି ଗେଟ୍ ହେବା। ଦେଖଲା ବେଲେ ଯେ କିନ୍ଦ୍ରି କରି ଯିବାକେ ପଡୁଛେ। ନାଇଁ, ଆମେ ଠିକ୍ ଭାବିଥିଲୁ, ଲେକିନ୍ ଆମର୍ ଗେଟ୍ ନମ୍ବରଟା ଅଲଗା ବାହାରିଗଲା। ବୋଲେ ଆମେ ସେ ମେଟ୍ରୋର ସାମନେ ସାମନେ ଏକା ନିକେ ସେଟା ଥିଲା, କାଣା ବସନ୍ ଯେ ଷ୍ଟାଡିୟମକେ ଯିବାର ଲାଗି ଯେ ସେଟା 16-17 ଥିଲା ଏଣ୍ଟ୍ରି ଗେଟ୍। ଆର୍ ଆମରଟା ଯେ ଅଛେ 10-14, ବୋଲେ ଆମକେ ପୁରା ତାର୍ ନି ଅପୋଜିଟ୍ ସାଇଡ୍, ବୋଲେ କିନ୍ଦ୍ରି କରି ଯିବାକେ ପଡୁଛେ। ଆମେ ଷ୍ଟାଡିୟମ ଭିତରେ ଚାଲନୁ, ଇଟା ହଉଛେ ଆମର ସେ ଗେଟ୍ 10-11 ଭିତରେ ଆମରଟା ଅଛେ ପରେ। ଆର୍ ଇଟା ଦେଖ ଭିଡ଼, ଫେର୍ ଷ୍ଟାଡିୟମ ଭିତରେ ଫେର୍ ଭିଡ଼ ଥିବେ। ଇନେ ପରେ ଲାଇନ୍ ଲମ୍ବା ପଡ଼ବା ଏ ବୁଆ। ଇଆଡ଼େ ଖରା ଟାଇମ୍ ଟା କରୁଛେ, ସେ ପୁରା ଆମେ ଲାଇନ୍ ଲଗେଇଛୁଁ, ମଜା ନାଇଁ ଲାଗ୍ବା। ହଟ୍। ନାଇଁ, 14, 14, 14। ଏନେ ଟିକେଟ୍ ଭେରିଫାଏ ହଉଛେ ଏଟା। ଆମେ ଭିତରେ ଚାଲନୁ ଏଟା। ଏବେ ଚାଲ, ମ୍ୟାଚ୍ କେନ୍ତା ହଉଛେ ଯେ, ଧକ୍ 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 ଧକ୍। ଆମରଟା କିଛି ଉପରେ ଅଛେ। ଆଦେ ରେ, ଇଏ। ଓହୋ, ଭିଡ଼। ବିରାଟ କୋହଲି ନାଇଁ ନ ହେଲେ ବିରାଟ କୋହଲି, ବିରାଟ କୋହଲି ହଉଛନ୍ ଏନେ। ଇମାନେ ଏଟା କ୍ୟାମେରାମ୍ୟାନ୍କେ କହୁଛନ୍, ଇଆଡ଼େ ଦେଖା, ଇଆଡ଼େ ଦେଖା ବୋଲୁଛନ୍। ଆରେ କ୍ୟାମେରାମ୍ୟାନ୍ ସିଆଡ଼େ ଦେଖୁଛେ। ପୁରା ବହୁତ ଭିଡ଼ ଅଛନ୍। ଟେଷ୍ଟ କ୍ରିକେଟକେ ଏତେ ଭଲ୍ ପାଇବାଟା ଦେବାର୍ ଲାଗି ଭଲ୍ କଥା ହେ। ଲୋକ୍ ଖାଲି T20 match ଦେଖୁଛନ୍। ଅଲ୍ ଆଉଟ୍ ହେଇଯିବେ ୱେଷ୍ଟ ଇଣ୍ଡିଜ୍ ଏବେକା। ରିପିଟ୍ କରା ରେ ବୁଆ। ଭଲ୍ ସଟ୍। ଭଲ୍। ଯିଏ ଚାର୍ ମାରଲେ ବି ଏନ୍ତା ନ। ଇନୁ ମ୍ୟାଚ୍ ବଢ଼ିଆ ଦେଖାଯାଏସି। ଆକ୍ଚୁଆଲି ଲୋକ୍ କହେନ ଇନେ ଦେଖିଆ ଲୋକ୍ ଶାନ୍ତି ନାଇଁ ରହନ୍ ନା ଆମର ଇନେ। ଖାଲି ହି ଭି କ୍ୟାମେରାମ୍ୟାନ୍ ଆମକେ ଦେଖ, ହେନ୍ତା ହେଲା। ତମେ କ୍ରିକେଟ ଦେଖି, କ୍ରିକେଟ ମ୍ୟାଚ୍ ଦେଖ ନା? କାଁ ବୋଲଛ? ମ୍ୟାଚ୍କେ ଶାନ୍ତି ନେ ଦେଖବାଟା ନାଇଁ ସେନୁ। ଇନୁ ମ୍ୟାଚ୍ ପୁରା କ୍ୱାଲିଟି ଲେଭେଲରେ ଦେଖାଯାଉଛି ପୁରା। ଏ ପଛର ଲୋକମାନେ ସବୁ ଆଗକେ ଯାଇକରି ଆଗେ ଦେଖୁଛନ୍। ପୁରା ଆଗେ ଭିଡ଼ି ଯାଇଛନ୍, ବସବାର୍ ନାଇଁ। ଖରା ନେ କେନ୍ତା ଠିଆ ଉଠେଇଛନ୍ ଯେ ମା ହାଁ। ଆକ୍ଚୁଆଲି ଖରା ନେ ମ୍ୟାଚ୍ ଦେଖବାର୍ ଲାଗି ଖରା ନାଇଁ ହେଲା। କ୍ୟାମେରା କେନ୍ତା ଦେଖାବା ଯାଇଥିଲେ। ହଁ, ହେଟା ଗୋଟେ ବି। ହେଟା ହଉଛନ୍ ରୋହିତ ଆର୍ କୋହଲି ଫ୍ୟାନ୍। ହଟ୍, ରୋହିତ, ରୋହିତ, ତାର ପାଖେ ଅଛେ ବିରାଟ କୋହଲି। ଆରୁ ଇଆଡ଼େ ଅଛେ ମୁଇଁ ଧୋନି ଫ୍ୟାନ୍। ଧୋନିଟା କେନ୍ ଆଡ଼େ ଗୋଟେ ବି ନାଇନ। ଆରେ ଧୋନି ବାବୁ। ଧୋନି ବାବୁ। ଧୋନି ଫ୍ୟାନ୍ କିଏ ନାଇନ ବୋଲଛେ। ଏଇ ଗୋଟେ ଦେଖ। ବିରାଟ କୋହଲି ତ ଲେଜେଣ୍ଡ ମ୍ୟାନ୍ ହେ, ଦାଢ଼ି ବାଲା। ଓ, ଏଇଟା କେଁ? ହଏ, ହଏ। କେଡ଼େ ବଡ଼ ଏଇଟା ଜିନିଷ। ଇଟା ଆମର ସେ ସଚିନ ତେନ୍ଦୁଲକର ବଡ଼େ ଫ୍ୟାନ୍ ଇଟା। ଏଟା ଆମେ, ମୁଇଁ ଆମେ ଧୋନି ଫ୍ୟାନ୍ ମାନେ, ଭକ୍ତ ଫ୍ୟାନ୍ ମାନେ। ମୁଇଁ ଧୋନି ଏ ଫ୍ୟାନ୍। କୁଲଦୀପ କଦରିଆକେ ଦେଖି ଦେ। ହଁ, କୁଲଦୀପ ଦାଦା ଅଛନ୍ ଇଟା ଦେ। କଦରିଆ। କେନ୍ତା ଚାଲି ଯାଉଛେ ଦେଖୁଛୁ। ନାଇଁ ବାବୁ, ଏ ଖରା ନେ ଖେଲୁଛେ। ହେନ୍ତା କଦରିଆ ନାଇଁ କହିପାର ତାକୁ ଯା, ପୁରା ଖରା ନେ ଖେଲୁଛେ ପୁରା କେତେ ବଢ଼ିଆ ସେ। ହେନ୍ତା ଖରା ନେ ଯେ ଆମେ ଠିଆ ଉଠି ଆମେ କେନ୍ତା ଲାଗିଗଲା ନା। ଏମାନେ ଖେଲୁଛନ୍ କେନ୍ତା ଲାଗୁଥିବା। ମୁଇଁ ମ୍ୟାଚ୍ ଦେଖି ଆଇଛେଁ, କାହାର କାହାର ମ୍ୟାଚ୍ ଚାଲୁଛେ ମୁଇଁ ଶୁନି ପାୱାର। ତୁଇ ମ୍ୟାଚ୍ ଦ୍ରୋହୀ। ଖାଇ ଚାଲ, ଖାଇ ଚାଲ। ଦୁଇଟା ବିରାଟ କୋହଲି ପଲେଇଛନ୍ ଇନକେ। ହଁ, ଦୁଇଟା ଗିଲ୍। ଏ ଉପରୁ ପୁରା ବଢ଼ିଆ ଦେଖାଯାଏସି। ହଏ, ସତେ ତ ପୁରା ସବୁ ଦେଖିପାରବୁ ଯେ ଉପରୁ। ମସ୍ତ କିନା ଇନେ କ୍ରିକେଟ ଦେଖି ହେବା। ହଏ, କ୍ରିକେଟର ମଜା ନେବାର ଅଛି ବୋଲେ ଆସିକରି ଇନୁ ଆରାମସେ ଦେଖି ହେବା। ସବକେ ପାଖୁ ଦେଖି ବି ହେବା। ଆମର ବାବୁ ଏଇଟା ଫଟୋ ଫୁଟା ଖିଚି ଦଉଛେ ବାବୁ ମାନକେ। ବିରାଟ କୋହଲି ପେଭିଲିୟନ। ଖାଲି ଯେନ୍‌କେ ଦେଖ ଖାଲି ବିରାଟ କୋହଲି, ବିରାଟ କୋହଲି, ବିରାଟ। ସବୁ 18 ନମ୍ବର। ଏ ଭାଇ। ବିରାଟ, ବିରାଟ, ବିରାଟ। ଯେତେ ହେଲା ଆଡ଼େ ଦେଖ। ବିରାଟ କୋହଲି। ଏଇଟା ତାର ପେଭିଲିୟନ ବି। ଲାଇଭ୍ ରେକର୍ଡ। ଜିଓ ବାଲେ କପିରାଇଟ୍ ମାରି ଦେସନ୍। ରୁମରେ ଆଗେ ଆଗେ ଯାଉଛେ ପୁରା। ତୁମର ନୟନ କାହାକୁ ଲୋଡ଼ୁଛି ଭ୍ରାତାଶ୍ରୀ? ମୋର ନୟନ ବିରାଟ କୋହଲି ଟିକେ ନାଇଁ ଖେଲବା, ବୋଇଲେ। ଆରେ ମୋର ନୟନ ଯାଉଛେ। ତ କେ ରାହୁଲ ବି ନାଇଁ ନା? ଗିଲ୍, ଜୟସୱାଲ, ଏସବୁ ସବକୁ ନାଇଁ ନଜର। ବୁମରା ବୋଲିଂ ଦେବା। ଆଚ୍ଛା, ଆଚ୍ଛା, ଚାલો ବୁମରା ବୋଲିଂ ଦେବା। ନାଇଁ, ନାଇଁ। ବୁମରାର ବୋଲିଂଟେ ଦେଖନୁ। ବୁମରାର ବୋଲିଂଟେ ଦେଖନି ଦାଦା। ଦାଦା, ବୁମରାର ବୋଲିଂ ଦେଖନି। ଆରେ ବୁମରାର ବୋଲ୍ଡ ବି ଦେଖବୁ, ବୋଲ୍ଡ ମାରବା। ମାରି ଦେତା ବେଲେ ତ ମୋର୍ ଆଜିର୍ ଜୀବନ ଧନ୍ୟ ହେଇଯାତା, ଆଜିର୍ ଜୀବନ ନାଇଁ, ଆଜିର୍ ଦିନ ଧନ୍ୟ ହେଇଯାତା। ଯଦି ଆଜି ବଲ୍‌ଟେ ମାରିଦେତା, ମୁଇଁ ଦେଖୁଥିଲି ଆମର୍ ଆଖେ ଆଖେ। ମୁଇଁ ଆଇଲା ବେଲୁ ବୁମରାର ବୋଲିଂ ଦେଖିମି ବୋଲି ଭାବୁଥିଲି, ବୋଲିଂ ଦେଖିଦେନି। ଏବେ ଆର୍ କାଣା ଦେଖମା? ବୁମରାର ବୋଲ୍ଡ। ଏବେ ବୁମରାର ବୋଲ୍ଡ ଦେଖମା, ହଁ। ହଁ, ହଁ, ହଁ। ଚାର୍। ବୁମରାର ବୋଲ୍ଡ ଦେଖୁଥିନୁ, ବୁମରାର ଚାର୍ ଦେଖନୁ। ଆରେ ବାଇ ମିଷ୍ଟେକ୍ ଲାଗିଗଲା ଏଟା। ହେଲେ ଛିଏଇ ହେଇଗଲା। ନାଇଁ ବାଜି, ଯେନ୍ତା କଲେ ହେଇଗଲା। ଯେନ୍ତା କଲେ ଚାର୍ ହେଲା ନି। ଛିଏଇ ହେଇଗଲା ଏଟା। ଚାର୍ ହେଲା। ଭାଇ, ସତା ବୋଲ୍ଡ ହେଇଗଲା। ଆମେ କହୁଥିଲୁ ବୋଲ୍ଡ ହବୁ, ବୋଲ୍ଡ ହବୁ, ସତା ଆମେ ଭାଇ କୁଟା ଉଡ଼ିଗଲା ପୁରା। ଭାଇ ଆନନ୍ଦ। କାଣା ଗୋଟେ ତ ଲାଭ ଦେଲା ଦେଖଲା। କୁଟା ଉଡ଼ିଗଲା ଯେନ୍ ଆନନ୍ଦ। ଭାଇ, ମଜା ଲାଗଲା ଲେକିନ୍ ଦେଖଲା କେ। ଆଉଟେ, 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 ଆଉଟେ। ଆରେ! ଛେ, ଚାର୍ ହେଇଗଲା। ଖତରା ହେଇଗଲା ଓଇଟା ବି। କ୍ୟାଚ୍ ଆଉଟ୍ ହେଇଯାଇଥିଲା, ଟିକେ ଉପର ହେଟା କରିଦେଲା, ଚାର୍ ହେଇଗଲା। ଦେଖ, ସବୁବେଲେ ଆଉଟ୍ ହେଲା। ଚାର୍ ଚୁନି ବି ନାଇଁ, ହେତେବେଲେ ବି ତ ଚାର୍ଟେ ଖାଇଲା, ତାପରେ ଆଉଟ୍ ନେଲା। ମତେ ଲାଗୁଛେ ଏବେ ବି ଚାର୍ଟେ ହେଇଗଲା, ଆଉ ଦୁଇଟା ବଲ୍ ଭିତରେ ଆଉଟ୍ ହେଇଯିବା ଏନ୍ତା ଲାଗୁଛେ। କହେବାର୍ ନା କାଣା ଲାଗୁଛେ? DRS ନଉଛନ୍ ତା। ପଛର୍ ଗୁଟେ ବାଜିଛେ ଯେ। ପଛର୍ ଗୁଟେ ବାଜିଛେ। ନାଇଁ ହୁଏ ନା? ଅଫ୍ ଆଡ଼େ ଅଛେ। ଇଣ୍ଡିଆ ବ୍ୟାଟିଂ କରବା ଟିକେ ଦେଖମା। ଟାଇମ୍ ଲାଗ୍ବା ଏବେକା। ୱେଷ୍ଟ ଇଣ୍ଡିଜ୍ ବାଲେ ଅଲ୍ ଆଉଟ୍ ହେଇଗଲେ, ଏବେ ଇଣ୍ଡିଆ ବାଲେ ବ୍ୟାଟିଂ କରବେ। ହଁ, ନାଇଁ ବି କରନ୍। କେନ୍ତା? ୱେଷ୍ଟ ଇଣ୍ଡିଜ୍ ଆର୍ ଥରେ ଡାକବେ, ଫଲୋ ଅନ୍ ଦେଲେ। ହଁ, ଏଟା ତ ଅନ୍ୟାୟ ନାଇଁ ହୁଏ କି ଆମର ଇଣ୍ଡିଆ ବାଲେ ଖାଲି ବୋଲିଂ କରୁଥିବେ? ହେଁ? ଇଣ୍ଡିଆ ବାଲେ ଖାଲି ବୋଲିଂ କରୁଥିବେ। ଇଣ୍ଡିଆ ବି ବ୍ୟାଟିଂ କରୁ। ଭୁବନେଶ୍ୱର ବି ଜୀବନ ଅଛେ। ଆମେ ବ୍ୟାଟିଂ ନାଇଁ ପାଇନୁ ବୋଲେ। ତାପରେ କାନଲେ ଆମେ ବ୍ୟାଟିଂ ନାଇଁ ପାଇନୁ, ବ୍ୟାଟିଂ ନାଇଁ ପାଇନୁ ଏନ୍ତା। ଆମେ ଇନିକା ହେଲା ତ ପୁଷାଲା ଟିକେ, ଆମେ ଦେଖନୁ ୱିକେଟ୍ ତ ଦେଖନୁ ନା ଆମେ, ଭଲ୍ ଲାଗଲା ଦେଖଲା କେ। ଇଣ୍ଡିଆ କେ ବ୍ୟାଟିଂ ନାଇଁ ଦେଲେ ବାବୁ। ହଏ, ଇଟା ଆମର ଇଣ୍ଡିଆ ବାଲେ କରିଛନ୍, ଇଟା ଖରାପ ହେଲା, ମା ହଁ। ଖାଲି ବୋଲିଂ ଦେଲେ, ବୋଲିଂ ଦେଲେ, ଏବେ ଫେର୍ ଅଲ୍ ଆଉଟ୍ କଲା ପରେ ଫେର୍ ବୋଲିଂ ଦଉଛନ୍। ଆର୍ ଥରେ ଫେର୍ ଅଲ୍ ଆଉଟ୍ ମାରବେ। ବୁମରା ଦେବା ଭାଇ। ହେ, ନାଇଁ ଦେଖୁନ ଯୋଉ ଆମର ଇଣ୍ଡିଆ ବାଲେ ବ୍ୟାଟିଂ ନାଇଁ ଦେଲେ, ଆରୁ ଆମେ କାଇଁ ଦେଖୁ। ମୁଇଁ ପଲଉଛେନ, ହଟ୍। ତୁଇ ଦେଖ ନା। ଖାଲା ପରେ ରିଜନ୍ ଧୋନି। କେନ୍ଟା ଧୋନି? ଓଏ ଦେଖ, ମୁଇଁ ଭାଇ, ମୁଇଁ ସବକଟା ଦେଖିଦିନେ, ଏବେ ଧୋନି ଆଜ୍ଞାଟା ଏବେ ମୁଇଁ ଫାର୍ଷ୍ଟ ଟାଇମ୍ ଗୁଟେ ଦେଖନି। ହାଟ୍, ମତେ ଖୁସ୍ ଲାଗିଗଲା। चलो वहीं पास में। एकदम पास में आए पूरा। ହେତେ ବେଲୁ ନାଇଁ ଖାଲି ବିରାଟ କୋହଲି, ରୋହିତ ଶର୍ମା, ଗିଲ୍ ଫିଲ୍ ଦେଖୁନି। ଏବେ ନାଇଁ ମୁଇଁ ଧୋନିରଟା ଦେଖନି। ମୁଇଁ ପ୍ରାଉଡ୍ ନାଇଁ କହିପାରମି, ହଁ, ମୁଇଁ ଧୋନି ଫ୍ୟାନ୍। ହାଟ୍। ହଁ, ଦେ ଚାର୍। ହଁ। ପୁରା ଚିଉଛେ ଦା। ଇଟା ପୁରା ଏକ ବାଜିଛେ ପୁରା। ୱାଶିଂଟନ! ୱାଶିଂଟନ! ୱାଶିଂଟନ ଭାଇ। କାଣା ଦେଖ, ବଲ୍ ଦେଖ, ଦେଖ ବା। ଏନେ ଲୋକ୍ ମ୍ୟାଚ୍ ନାଇଁ ଦେଖେ, ଟିକେ ଦେଖ, କ୍ୟାମେରା ଟିକେ ଦେଖ। କ୍ରିକେଟ ଦେଖ, କ୍ରିକେଟ ଦେଖ। ମତେ ଟିକେ ଦେଖ, ମତେ ଟିକେ ହାଏ କର ବୋଲଛେ। କୁଆ। ଏମାନେ ତମକେ ହାଏ କରବାର ଲାଗି ଆଇଛନ୍ କି ନାଇଁ, କ୍ରିକେଟ ଖେଲି ଆଇଛନ୍? ହେଁ? ଇଆଡ଼େ ଛୁଆ। ଇଟା ଦେ ବିରାଟ କୋହଲି। ବିରାଟ କୋହଲି ନା, ଇନକେ ବିରାଟ କୋହଲି। ବିରାଟ କୋହଲି ଛାଡ଼ି ଦେଲା ନା ଟେଷ୍ଟ କ୍ରିକେଟ। ଆରେ ବିରାଟ କୋହଲି ହେଇଛେ, ଆରେ ଧ୍ରୁବ ଜୁରେଲ କେ ହାୟର କରୁଛେ। ବିଗ୍ ଫ୍ୟାନ୍ ବୋଲି ଦଉଛେ, ଆର୍ ବିରାଟ କୋହଲି ସାର୍ଟ ପିନ୍ଧି ଦେଇଛେ। ହେ ସାମନେ ବିରାଟ କୋହଲିର ପ୍ୟାଭିଲିୟନ୍ସ ଅଛେ, ଆର୍ ଇଆଡ଼େ ଆମର ଗୌତମ ଗମ୍ଭୀର ଷ୍ଟାଣ୍ଡ ଅଛେ। ସୁନ୍ଦର ଭାଇ, ସୁନ୍ଦର ଭାଇ। ସୁନ୍ଦର ଭାଇ। ସୁନ୍ଦର ଭାଇ। ଏ ସୁନ୍ଦରିଆ, ସୁନ୍ଦରିଆ ଭାଇ। ସୁନ୍ଦର ଭାଇ, ସୁନ୍ଦର ଭାଇ, ସୁନ୍ଦରିଆ ଭାଇ। ଆବ ସୁନ୍ଦରିଆ। Bro, Gill not fan, we are Siraj fan. Jadeja ଆମର ବୋଲିଂ କରୁଛନ୍। ଇ ମଣିଷମାନେ କହୁଛନ୍ ଯେ ହେନେ ଯେନ୍ ଫିଲ୍ଡିଂ କରୁଛେ, ହେ ଫିଲ୍ଡିଂ କରୁଛେ ଯେ ହେପରେ ଏମାନେ ଇଆଡ଼େ ଦେଖବା ପରେ, ହେଁ? ହେନ୍ତା କେନ୍ତା ଦେଖିଦେବା? ଆର୍ ବଲ୍ କେ ନାଇଁ ଦେଖିଲେ, କେଚ୍ ଛାଡ଼ିଦେଲା ବେଲେ ଫେର୍ କା ହୁଡ଼ବେ, ହେଁ? ଅଜବ ନାଇଁ ବାବୁ। କେଚ୍ ଛାଡ଼ଲେ ହୁଡ଼ଲ, ଆର୍ ତମର ଆଡ଼େ ନାଇଁ ଦେଖିଲେ ବି ହୁଡ଼ଲ, ହେଁ? ଓହୋ, ହେଟା ସେ ଲୋକ 2027 ନେ କାଣା ଗୁଟେ ବୋଲଛେ ଯେ। ଆରେ ସେ ଛୁଆ ଲେଖିଛେ, "ରୋକୋ play till ODI 2027 World Cup." ହଁ, ଦେଖ। ଏନ୍ତା, ଇଟା ଏ ଛୁଆ ଗୁଟକେ ନେଇକେ ହେଟା ଦେଖାବେ ପରେ। ସବେ। ସବକେ ସାଇଡ୍ ହୁଅ, ସାଇଡ୍ ହୁଅ, ଖାଲି ମୁଇଁ ଛୁଆ ଗୁଟେ ଖାଲି ଦେଖାମି ବୋଲଛେ, ଆର୍ ଛୁଆକେ ଦେଖୁଛେ। ଆର୍ ସେ ଛୁଆ କାଣା ଧରିଛେ ଦେଖାମି ବୋଲଛେ। ଆର୍ ସେ ଛୁଆ କାଣା ଧରିଛେ ଜାନିଛ ଯେ? 2027 ନେ ରୋହିତ ଶର୍ମା ଆରୁ ବିରାଟ କୋହଲି ODI world cup ଖେଲବେ ପରେ। ହେନ୍ତା ଲେଖିଛେ ବୋଲେ ସେଟାକେ ଫୋକସ୍ କରି, ବୋଲେ ସେଟା ଫୋକସ୍ କରି ସେ କ୍ୟାମେରାମ୍ୟାନଟା ଦେଖାବାରେ ଚାହୁଁଛେ। ସେଟା ଛେକି ଦଉଛନ୍ ଲୋକମାନେ ଆସିକରି ଯେ ସେ ପୁରା ରାଗ ହେଇଯାଉଛେ କ୍ୟାମେରାମ୍ୟାନ, ଯାଅ ନନି ଦେଖା ବୋଲଛେ। ଓ, ଆମେ କ୍ରିକେଟ ବି ଦେଖି ଆଇଛୁଁ, କ୍ରିକେଟ ଦେଖୁନ୍ ଚାଲ। ଚାଲ, ଆଜି ପାଇଁ ଏତିକି ଥିଲା। ମୁଇଁ ଏତ୍କି ନ କ୍ରିକେଟ ଦେଖିପାରମି ବାବୁ, ଆର୍ ମୁଇଁ ସେଟା ନିନ। ହୋଇଗା, ସିଆଡ଼େ ଆମେ ଫଟୋ ହେମୁ ଯେନ୍ ସେ ଏଟା ଅଛେ, ପୋଷ୍ଟର ଅଛେ। ତମେ ଯେଡ଼େ ବଡ଼ କ୍ରିକେଟ ଫ୍ୟାନ୍ ହେଲେ ଆଇବ ଆର୍ ତମେ ଏଠୁ ଫଟୋ ଫୁଟା ଗୁଟେ ନାଇଁ ହେବ, ସେଟା ଗୁଟେ କଥା ହେ। ଆମେ ହେ ଯେନ୍ ପୋଷ୍ଟର ଅଛେ, ହେ ପୋଷ୍ଟର ନେ ଫଟୋ ଫୁଟା ହେନୁ, ଆର୍ ଏବେ ଏଇଟା ଆମେ ବାହାରିନୁ ଘରକେ ଯିବାର୍ ଲାଗି। ମତେ ଇନେ ଗୁଟେ ଜିନିଷଟେ ବଢ଼ିଆ ଲାଗୁଛେ, ଇନେ ଯେନ୍ ଆଡ଼େ ଦେଖଲେ ବିରାଟ କୋହଲି ଦେଖା ଯାଉଛେ। ହଁ, ମୁଇଁ ପୁରା ବିରାଟ କୋହଲିର ଘରକେ ପଲେଇ ଯାଇଛେ ଏନ୍ତା ଲାଗୁଛେ, ଚାରିଆଡ଼େ ବିରାଟ କୋହଲି। ଖାଲି ବିରାଟ କୋହଲି, ବିରାଟ କୋହଲି, ମୋ ଆଖେ ଖାଲି ବିରାଟ କୋହଲି। ଆଁଖ ଲୁମି ଦେଲେ ବିରାଟ କୋହଲି, ଆଁଖ ଖୋଲି ଦେଲେ ବିରାଟ କୋହଲି, ଖାଲି ବିରାଟ କୋହଲି। ପାଗଲ। 18, 18, 18, 45। ଇଆଡ଼େ ରୋହିତ ଶର୍ମା ଟିକେ ଟିକେ ଦେଖା ଯାଉଛେ, କ୍ୟାମିଓ କରିଦେଉଛେ ପୁରା। ଘରକେ ଯିବାର୍ ଲାଗି ଇଟା ଆମେ କାଣା ଇଆଡ଼େ ଗଲ ବେଲେ ଆସ ନିନ ବୋଲଛେ। ଆର୍ ଆମକେ ଗଲେ ଆର୍ ଆମେ ଆଇମୁ ହେ। ଆମେ ଯିମୁ ଆର୍ କାଏଁ ଯେ ଆଇମୁ? ଯିବାର୍ ଲାଗି ତ ଯୁଛୁଁ। ଇଟା ଆମେ ଯାଉଥିନୁ ଘରକେ, ଆର୍ ରାସ୍ତା ଆମେ ଦେଖି ପକାନି ବିରାଟ କୋହଲି ଆର୍ ରୋହିତ ଶର୍ମା ଇଟା ଘରକେ ଯାଉଛନ୍। ତାଙ୍କର ଘରକେ। ହେଲେ କାଁ କରବ, ବିରାଟ କୋହଲି ଟିକେ ମୁଟୁ ହେଇଯାଇଛେ, ଆର୍ ଆମର ସେ ଯେନ୍ ରୋହିତ ଶର୍ମା, ସେ ରୋହିତ ଶର୍ମା ନେଇକେ ଟିକେ ଡେଙ୍ଗା ହେଇଯାଇଛେ, ଆର୍ ଟିକେ ମୋଟା ତାମାନେ ବି ହେଇଯାଇଛେ। କାଁ ରିଟାୟାରମେଣ୍ଟ ନେଇ ଦେଇଛେ ବୋଲଛେ ବିରାଟ କୋହଲି, ଆର୍ ଆମର ସେ ରୋହିତ। ହଁ, ଦେ ଫେର୍ ଖାଇକେ ମୋଟା ହେଇଗଲାନ, ଦେଖନ। ଆରେ, ଇଟା ବି ଦେଖ, ବିରାଟ କୋହଲି ଦୁଇଟା, ଦୁଇ ଦୁଇଟା ଜୁଡ଼ବା ବିରାଟ କୋହଲି। ଆମେ ଏନେ ଶାନ୍ତି ନେ ବଇଛୁଁ ଆର୍ ନାଇଁ କେଁ? ଦେଖ, ମୋର୍ ଆଟିଟ୍ୟୁଡ୍ ଏତ୍କି ଯେ ଦେଖ, ମୁଇଁ ଇଣ୍ଡିଆ ଟିମ୍ ନିକେ ମୋର୍ ପାଖ୍କେ ପଲେଇ ଆଇଲିନ, ହେଲେ ବାକି ନେ ମୁଇଁ ଇଣ୍ଡିଆ ଟିମ୍କେ ପଚରେଇ ନି ଦେବା। ଦେଖ, କେନ୍ତା ଯେ। ଦେଖ ତ, ହେଁ, ଇଣ୍ଡିଆ ଟିମ୍ ପୁରା ଏନ୍ତା ଏଣ୍ଟ୍ରି କରବେ, ହେଲେ ନି ଆମେ ପୁରା ଟିକେ ବି ନାଇଁ କେଁ, ପୁରା ଦେଖାମି ନି। ବାह, ଦେଖ। ପୁରା ମୋର୍ ଗୁଟେ ଆଟିଟ୍ୟୁଡ୍ ଅଲଗା ପୁରା, ବୁଝିଲ? ମୁଇଁ କାହାକେ ପଚରେଇ ନି ଦେଖେଁ, ଦେଖୁଛ ତ, ଏନ୍ତା ନ ମୁଇଁ। ହଁ, ଦେଖ, ବିରାଟ କୋହଲି ଇଆଡ଼େ କଥା ଲାଗୁଛେ, ସିଆଡ଼େ ରୋହିତ ଶର୍ମା ନିକେ ଖାନା ଧରଲା, ଏକଲା ଏକଲା ପଲଉଛେ ସିଆଡ଼େ। ଏନ୍ତା ନାଇଁ ତ ମଜା କରବାର୍। ଖାଇବାର୍ ସୁରେ ସେ ନିକେ ବିରାଟ କୋହଲିକେ ଛାଡ଼ିଦେଲା ଆର୍ ପଲେଇଗଲା ପୁରା। Joking, I'm joking.